ହ୍ୟାଲୋ ଗାଇସ୍, ଜୟ ମା ସମଲେଇ, most welcome to my roast channel। ତ ଆଶା କରୁଛେ ତମମାନେ ଭଲ ଅଛେ, ଆଉ ମୁଇଁ ଫୁଲ ତଗଡ଼ାରେ ଅଛେ, ଦେଖି ଏକା ପାରୁଥିବ। ଆର୍ ଆଜି ଟପିକ ଟା ହଉଛେ ଆମେ ପହରି ମଣ୍ଡପ ତି ଲାଇନ ମାରି ଯିମୁ। क्या बोला तूने? ଲାଇନ ଗୁଟେ ମାଲ ଗୁଟେ ଯେନ୍ତା କରି ବି ଆଜ୍ ପଟାବାର ଅଛେ ନା, ଟାର୍ଗେଟ ଅଛେ ନା, ଯେନ୍ତା କରି ବି ଟୁକେଲ ଗୁଟେ ଆଜ୍ ପଟାବାର ଅଛେ ପହରି ମଣ୍ଡପ ତି। अच्छा। ତ ଯୋ ଟିକେ ପହଲା ଲାଇନ ମାରି, ଚାଲ ଭିଡିଓ କେ ଦେଖ କଣ୍ଟିନ୍ୟୁ, ଆର୍ ଭିଡିଓ କେ ସ୍କିପ୍ ନି କରବ, ଆର୍ ମୋର ମାଲ କେ ବି ଭେଟି କରି ଯିବ। ଚାଲ। अभी मजा आएगा ना भिड़ू। हरे कृष्णा, हरे कृष्णा, कृष्णा कृष्णा, हरे हरे। हरे राम, हरे राम, राम, हरे हरे। ତ ଯେନ୍ତା କି ଦେଖି ପାରୁଥିବ, ମା କସମ ଇତାର ହସି ମକେ ପୁରା ଫିଦା କରିଦେଲା, ମା କସମ ୟା। ତମମାନକେ ପସନ୍ଦ ଲାଗଲା କହ ଟିକେ ମା, ତମମାନେ କମେଣ୍ଟ କର, ବନେ ଦିଶଛି କି ନି ଆଡ଼େ ମୋର ସେଟିଂ ସୁଟାଂ ଟିକେ ହେଇଯିବ ବୋଲଛେ ଆଡ଼େ, କେତେ ଖେଲେ ସିଙ୍ଗର ରହବ। ମା ଫିଦା ତାର ନାଚି କେ ମା ଗୋ, ଅଭିଗଲା ନା ମକେ। ତ ନେକ୍ସଟ ଭିଡିଓ ଚାଲ ଯିମା, ଆମେ ଗୁଟେ ଅଲଗା ପ୍ରକାର ପହରି ଦେଖମା ଏଥିରେ। अच्छा। ଯେନ୍ଟା କି ପୁରା ଫିଲ୍ମି ଷ୍ଟାଇଲ ତି, ତମମାନେ କେବେ ଦେଖି ନି ଥିବ। ଏ ତମମାନକେ ଦେଖୁଛେ ଫିଲ୍ମି ଷ୍ଟାଇଲ ତି କେନ୍ତା କରି ପହରି ହେସି ଆଡ଼େ, ଚାଲ ଦେଖ। ତ ଯେନ୍ତା କି ତମମାନେ ଦେଖି ପାରୁଥିବ ଭିଡିଓରେ, ଆମର ପହରି ମଣ୍ଡପରେ ପୁଷ୍ପରାଜ ଚାଲିଛି। ମାନେ ଫିଲ୍ମ ନେ ବାହାରତେ ବାହାରତେ ଇ ମାନେ ଲାଗି ପଡନା ତାକର ଡ୍ୟାନ୍ସ ତି। ତମମାନକେ ଯଦି ଗିନି ଆର୍ କେଁ ଧରଲ ତାଲି, ପ୍ୟାଣ୍ଟ ସାର୍ଟ ପିନ୍ଧି କରି ଡ୍ୟାନ୍ସ ବନାଇଲ କି? ତମେ କେଁ ଡ୍ୟାନ୍ସ ଇଣ୍ଡିଆ ବନାଲ କେଁ କି? ପହରି କରି ଆଛଛ, ଲୁଙ୍ଗି ପିନ୍ଧଛ ପରେ ଗା। ହେତ୍କି ବି ଜ୍ଞାନ କଲେ ନା କେ ତମମାନଙ୍କର, ହେଁ? ବୁଦ୍ଧି ବୁଦ୍ଧା ଅଛି କି ନା? ପହରି ନାଚି ଦିଛ ଗା, ଗିନି ଧରଛ ତମକେ। ସମ୍ମାନ ବୋଲବାର ଜିନିଷ ନାଇଁ, ତମେ ବିକି ଖାଇଲ ଗା ବଜାର ତି। गजब बेइज्जती है। ତ ଇଟା ତମମାନେ ଦେଖଲ ଆମର ଫିଲ୍ମି ଷ୍ଟାଇଲ ରେ, ମାନେ ପହରି ନି କରି ଆସବା, ଫିଲ୍ମ ବନେଇ ଆସଛନ୍। कहना क्या चाह रहे हैं भाई आप? ତ ଆମେ ନେକ୍ସଟ ଟପିକ କେ ଯିମା, ଯେନ୍ଟା କି ମେନ୍ ଟପିକ, ଯେନ୍ଟା କି ତମମାନେ ଥମ୍ବନେଲ ରେ ଦେଖି ପାରୁଥିବ କି ପହରି ମଣ୍ଡପରେ ରୋମାନ୍ସ। क्या बोला तूने? ତ ଆମେ ଏବେ ପହରି ମଣ୍ଡପରେ ରୋମାନ୍ସ ଦେଖମା। ତମେ ଭାବୁଥିବ କି ପହରି ମଣ୍ଡପରେ କେନ୍ ରୋମାନ୍ସ କରସି? ତ ଆଜ୍ ମୁଇଁ ତମମାନକେ ଦେଖଉଛେଁ, ଇନ୍ତି ଦୁନିଆ ଥି ଲୋକ ମାନେ ଅଛନ୍ କି ଯେନ୍ ମାନେ ଶିଖେଇଛନ୍, ସେମାନେ ବି ଭଗବାନ କେନ୍ଟା ବୋଲିକରି ଶିଖେଇଛନ୍ ଯେ ମୁଇଁ ବୁଝି ନାଇଁ ପାରବା। ତ ଦେଖ କେନ୍ତା ରୋମାନ୍ସ କରଛନ୍ ଇମାନେ, ଇନକର ଭିଡିଓ ଟିକେ ଦେଖ। ଚલો। और अभी तो रुको, क्लाइमैक्स अभी बाकी। Wow! Beautiful! ତ ତମମାନେ ଭିଡିଓରେ ଦେଖିବାକେ ପାରିଥିବ, ଆର୍ ମୁଇଁ କ୍ୟାଡେ କହିବି ତାଲି, ଏବେ ଜାନଲ ତ ପହରି ମଣ୍ଡପରେ ରୋମାନ୍ସ ବି ହେଇ ପାରସି। ମାନେ ଶିଖାଲା ଲୋକକେ ମୁଇଁ କୋଟି କୋଟି ଧନ୍ୟବାଦ ବୋଲଥିବି, ଆର୍ ଯେ ନାଚୁଛି ଯେ ତାକେ ମଜା ଆସି ଯାଇଥିବା ପୁରା, ପୁରା ଫାଇଦାରେ ଫାଇଦା। बड़ा हरामी हो बेटा। ସେ ଟଙ୍କା କାଜେ ଭେଲ ନାଚୁଛେ କି କେନ୍ ବାଚି ତମେ ବୁଝିବାକେ ପାରିଥିବ, ଜାନଲ ତ। कहना क्या चाह रहे हैं भाई आप? କିଛି ତମନକେ ଭଗବାନ ବୋଲବାର କିଛି ନା ଅଛେ କି ନାଇଁ ନା କହ ତ? ପହରି ମଣ୍ଡପ ଥି ତମେ ଇ କାମ କରୁଛ, ତମେ ଖଣେ ବି ଲାଜ ନି ଲାଗବାର କେଁ? ଯେ ଯାର ମା ବୁଆ ପଠଉଛେ, ତାକେ ବି ଧନ୍ୟବାଦ ଦେବେ। ନାଇଁ, ନାଇଁ। ଆର୍ କେନ୍ କହବି ତାଲି ୟାର? ତ ଦର୍ଶକ ବନ୍ଧୁ ମାନେ, ଯେନ୍ତା କି ତମମାନେ ମୋର୍ ଭିଡିଓରେ ଦେଖି ପାରୁଥିବ କି ଆମର୍ ଫିଲ୍ମି ଷ୍ଟାଇଲରେ ଆଉ ରୋମାନ୍ସ ଷ୍ଟାଇଲରେ ବି ଆଜକାଲ ପହରିଟା କରା ହଉଛି, ଯେନ୍ଟା କି ତମମାନେ ଫିଲ୍ମରେ ଦେଖବାକେ ପାଉଥିଲ, ଆଜକାଲ ଆମର୍ ଗାଁ ଗହଲି ପହରି ମଣ୍ଡପରେ ବି ଦେଖବାକେ ମିଲି ଯାଉଛି, ନାଇଁ କେଁ? ମାନେ ଏଇଟା କାଣା ହଉଛେ, ତମେ ନିଜେ କହ। ତମେ ଯଦି ଦେଖୁଛ ତମର୍ ଗାଁ ତି ଇନ୍ତି ହଉଛେ ବେଲେ ତମେ ମନା କର, ଇ ମାନେ ଯେନ୍ ଜାଗାରେ ପହରି କରଛନ୍, ସେ ଜାଗା କେଁ କାଜେ ବନା ହେସି, ସେଟା କେଁ କାଜେ ଡ୍ୟାନ୍ସ କରା, ମାନେ କୀର୍ତ୍ତନ ନଚା ଯାଏସି, ସେଟା ଭଗବାନର ଭକ୍ତି କାଜେ ଏକା ସବୁ କିଛି କରାହେସି। ଲେକିନ୍ ଇ ମାନେ ତ ଭକ୍ତି ଜାଗାରେ କାଣା ଦେଖୁଛନ୍, ଭଗବାନ ବି କାଣା ବୋଲବା ହେଲେ, ଭଗବାନର ଟୁନ୍ ଥିତା ବେଲେ ଇଛନ୍ ପଣେ ମାରିକରି ତମମାନକେ ଖେଦି ଦେତା, ଜାନଲ ତ? ମାନେ ତମମାନେ ଭଗବାନ ଭକ୍ତି ପ୍ରେମ କାଜେ ଏକା ସବୁ କିଛି ଇନ କରାହେସି। ଇ ତମେ ଅଲଗା ଯଦି ଜାଗା ଅଛି, ତମେ ଯି କରି ତମେ ସବୁ କରିପାର, ଲେକିନ୍ ପହରି ମଣ୍ଡପରେ କେଁ ଏନ୍ତି କରୁଛ? ତମର ବହୁତ ପୁରା ଜାଗା ଅଛି, ତମେ ଯାହା ପହରି ମଣ୍ଡପରେ ତମେ ଭଗବାନକେ ତ ଆରାମ ସେ ଭକ୍ତି ପ୍ରେମ କରିପାରବ ନା ଭାଇ। ତ ତମମାନକେ ମୁଇଁ ଏତ୍କି ଏକା କହବାକେ ଚାହୁଁଛେ କି ତମମାନେ ଯଦି ପହରି ମଣ୍ଡପରେ ଇନ୍ତି ସବୁ, ମାନେ ଇନ୍ତି ଡ୍ୟାନ୍ସ, ଇନ୍ତି ସବୁ ଦେଖିଲେ ତମମାନେ କହବ କି ଇ ପ୍ରକାର ତମମାନେ ନେଇ କର, ଆଉ ଆଭଏଡ କରବ କି ଏନ୍ତି ନେଇ ହେବାର କଥା, ହେତ୍କି ଏକା ଚାହୁଁଛେଁ, ଆଉ ଜ୍ୟାଦା କିଛି ନାଇଁ। ତ ଏତ୍କି ଥିଲା ଆଜି ରୋଷ୍ଟ ଭିଡିଓଟା। ଆଉ ରୋଷ୍ଟ ଭିଡିଓଟା ଭଲ ଲାଗଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ କରିଦେବ। ଆର୍ ଚ୍ୟାନେଲ୍ ଥି ଯଦି ନୂଆ ଅଛ, ସେମାନେ ବି ଚ୍ୟାନେଲ୍ କେ ସବସ୍କ୍ରାଇବ କରିଦେବ। तो फिर मिलेंगे नेक्स्ट रोस्ट वीडियो में, तब तक के लिए जय मां समलेई।